ସମସ୍ତ ଦର୍ଶକ ବନ୍ଧୁମାନକେ ଜୁହାର। ଓ ଯେନ୍ଟାକି ଜାନ୍ମା, ଯେନ୍ଟାକି ନ୍ୟୁଜ୍ ମାଧ୍ୟମରେ ଯେନ୍ଟାକି ଆଇଛେ, ଓ ଆପଣମାନେ ଯେନ୍ଟାକି ଖବର କାଗଜ ମାଧ୍ୟମରେ ଯେନ୍ଟାକି ଜାଣିପାରବେ, ଯେନ୍ଟାକି ଭତ୍ତା କେନ୍ ଲୋକକେ କେତେ ଟଙ୍କା ଯେନ୍ଟାକି ବଢ଼ିଛେ, ଓ ସବୁ କିଛି ଭିଡ଼ିଓ ମାଧ୍ୟମରେ ଯେନ୍ଟାକି ଆପଣମାନେ ଜାଣିପାରବେ। ଯେନ୍ଟାକି ଫାଷ୍ଟରୁ ଲାଷ୍ଟ ପର୍ଯ୍ୟନ୍ତ ଭିଡ଼ିଓକେ ଦେଖୁନ୍, ସବୁ କିଛି ଜାଣିପାରବେ, କେନ୍ ମାନେ ପାଇବେ ଓ କେନ୍ ମାନେ ନେଇ ପାଉନ୍। ଦେଖୁନ୍, ଯେନ୍ଟାକି ଦିବ୍ୟାଙ୍ଗ ଓ ବରିଷ୍ଠ ନାଗରିକଙ୍କ ଭତ୍ତା ବଢ଼ାଇଲେ ରାଜ୍ୟ ସରକାର ଓ ଜୁନ୍ରୁ ମାସିକ ପାଇବେ 3500 ଟଙ୍କା। ଦିବ୍ୟାଙ୍ଗ ଓ ବରିଷ୍ଠ ନାଗରିକଙ୍କ ଭତ୍ତା ବଢ଼ାଇଲେ ରାଜ୍ୟ ସରକାର ଓ ରାଜ୍ୟର 80 ବର୍ଷରୁ ଉର୍ଦ୍ଧ୍ୱ ବୟସ୍କ ଏବଂ 80% ବା ତା'ଠାରୁ ଅଧିକ ଦିବ୍ୟାଙ୍ଗ ଏଣିକି ମାସକୁ 3500 ଟଙ୍କା ପାଇବେ। ଯେନ୍ଟାକି ଆପଣମାନେ ଯେନ୍ଟାକି 80 ବର୍ଷ ଉର୍ଦ୍ଧ୍ୱ ଯେନ୍ଟା ହଉଥିଲା, ସେ ଲୋକମାନେ ତ 3500 ଟଙ୍କା ଯେନ୍ଟାକି ପାଇଥିଲେ, ଓ ଯେନ୍ଟାକି 80% ଯେନ୍ଟାକି ଦିବ୍ୟାଙ୍ଗ ଥିଲେ, ଯେନ୍ ମାନଙ୍କର ଏନ୍ତା କାମ୍ କବାର୍ ନାଇଁ କରିପାରୁଥେ, ଦିବ୍ୟାଙ୍ଗ ମାନକେ ସରକାର ଯେନ୍ଟାକି ଭତ୍ତା ବଢ଼େଇ ଦେବେ। ଓ ଯେନ୍ଟାକି 60 ବର୍ଷରୁ ଯେନ୍ଟାକି ଉର୍ଦ୍ଧ୍ୱ ହୋଇଥିବା, ସେମାନଙ୍କର ଲାଗି ଯେନ୍ଟାକି ନି ଆସବାର୍ ତାଲ୍ ନ୍ୟୁଜ୍। ଓ ଯଦି ଆସବା ବୋଇଲେ ଆମର୍ ଇ ଚ୍ୟାନେଲ୍ ମାଧ୍ୟମରେ ଯେନ୍ଟାକି ଆପଣମାନେ ଜାଣିପାରବେ ଓ ଦେଖି ବି ପାରବେ। ମୁଇଁ ଯେନ୍ଟାକି ଆପଣମାନଙ୍କର ଲାଗି ନ୍ୟୁଜ୍ ଭିଡ଼ିଓ ଯେନ୍ଟାକି ଆପଣମାନଙ୍କର ଲାଗି ଯେନ୍ଟାକି ଆନିକରି ଆସ୍ମି। ଯେନ୍ଟାକି ମିଟିଂ ବି ଚାଲିଛେ ଓ କେନ୍ ମାସନୁ ଯେନ୍ଟାକି ଷ୍ଟାର୍ଟ ହେବା, ଯେନ୍ଟାକି ଫାଇନାଲ୍ ଡେଟ୍ ବି ନି ଆସବାର୍ ତାଲ୍, ଓ ଆସ୍ଲା ପରେ ମୁଇଁ ଯେନ୍ଟାକି ଆପଣମାନକେ ଜଣେଇଦେମି। ଓ DSSOSଙ୍କୁ ରାଜ୍ୟ ସରକାର ନିର୍ଦ୍ଦେଶ ଦେଇଛନ୍ତି। ଯେନ୍ଟାକି DSSOSକୁ ରାଜ୍ୟ ସରକାର ଯେନ୍ଟାକି ନିର୍ଦ୍ଦେଶ ଦେଇଛନ୍, ଯେନ୍ଟାକି 80% ଯେନ୍ଟାକି ଦିବ୍ୟାଙ୍ଗ ଯେନ୍ଟାକି ଅଛନ୍, ସେମାନଙ୍କର ଲାଗି ଭତ୍ତା ବଢ଼େଇ ଦେବାର୍ ଲାଗି। ଓ ଆଜିର୍ ନ୍ୟୁଜ୍ ଯେନ୍ଟାକି ଆପଣମାନେ ଜାଣିପାରଲେ, ଯେନ୍ଟାକି ଖବର କାଗଜ ମାଧ୍ୟମରେ ଯେନ୍ଟାକି ମୁଇଁ ଆପଣମାନକେ ଜଣାନି। ଓ ଯଦି ଆମର୍ ଭିଡ଼ିଓ ଆପଣମାନକେ ଯଦି ପସନ୍ଦ ଆସୁଛେ, ଜରୁର ଲାଇକ୍ କରବେ ଓ କମେଣ୍ଟ କରବାର୍ ନାଇଁ ଭୁଲବେ। ଓ ଆଗକେ ଯେନ୍ଟାକି ନୂଆ ନୂଆ ଭିଡ଼ିଓ ମାଧ୍ୟମରେ ଯେନ୍ଟାକି ଆସ୍ବା ଭତ୍ତା ବିଷୟରେ, ଯେନ୍ଟାକି ଆପଣମାନେ ଜାଣିପାରବେ। ଜରୁର କମେଣ୍ଟ କରବାର୍ ନାଇଁ ଭୁଲବେ। ନମସ୍କାର।